କାଣା ବାଟୁଛୁ? ଘୁମେଲ୍ ଘୁମେଲ୍ ଭଲିଆ ହେଇଛେ ଯେ ଏଟା ଆୟୁର୍ବେଦିକ ମେଡିସିନ ବନଉଛନ୍ ରଞ୍ଜୁ। ଆୟୁର୍ବେଦିକ ମେଡିସିନ। ତମର ଦେହ ନାଇଁ ତ କେଟା ଅଛେ ଯିବା, ସବୁବେଲେ ହେନ୍ତା ହେସି ନା ତମକୁ। ଖାଲି ଖରା ମାସ ନି କେଁ? ହଇ। ଗରମ ହେଇକରି। ସେ ଅଧା ଲୋକ୍ ମାନକେ କେଟା ବଲସନ୍ ନୁ? ପିତ୍ ଫୁଡ଼ା କି କେଟା ହେସି ଯେ। ହଁ, ପିତ୍ ଫୁଡ଼ା ନି ହୁଏ ମୋକେ। ହେସି ଅଧା ଲୋକ୍ ମାନକେ ବଲସନ୍। ହଁ। ଗେଣ୍ଡୁ ମା, କଣ କରୁଛ? ବିସ୍କୁଟ ଖାଉଛ? ଭଲ୍ ନାଇଁ ଲାଗବାର୍ ବୋଲଛି, ଦେହ ଟିକେ। ଏ ଗେଣ୍ଡୁ ମା, ମେଡିକାଲ ଯିମୁ? ମେଡିକାଲ ଯିମୁ? ହଁ ପା। ଗୋଡ଼ ହାତ ଖାଲି ଦୁଖୁଛେ। ଗୋଡ଼ ହାତ ଖାଲି ଦୁଖୁଛେ। ଆର୍ ମୁଡ ଦୁଖୁଛେ। ଟିଉସନ ଯିବି ବୋଲୁଥିଲ ଯେ ଧନ। ଏ ବୋ, ଏ ଭାଣ୍ଡି, ଏନ୍ତା ବୋଲଛେ, ଛୁଟି ହେଲେ ବି ମୁଇଁ ଗୋଟେ ଲୋକ୍ ଯିବି, ଆୟୁଷ୍ମାନ ନାଇଁ ଗଲେ ବି ବୋଲଛେ। ଇଟା ନିକେଁ କାହ୍ନାଙ୍କର୍ ଦେହ ସାରା ପୁରା ଘୁମେଲ୍ ଘୁମେଲ୍ ଭଲିଆ ହେଇଯାଇଛେ, ବେଲେ ଘୁମେଲ୍ ନି ସେ, ତାଙ୍କେ ଖରା ମାସେ ଏନ୍ତା ହେସି ନା କେଁ କାଜେ ଯେ। ବାକି ନିକେଁ ସେ ବହୁତ୍ ସଫା ସୁତରା ରହେସନ୍। ସଖାଲେ ଗାଧସନ୍ ଗୁଟେ ଥର୍ ଆଉ ସନ୍ଧ୍ୟାରେ ଗାଧବେ। ବ୍ରସ୍ ବି ନିକେଁ ସଖାଲେ ଘସନ୍ ଆଉ ସନ୍ଧ୍ୟାରେ ଘସନ୍। କେନ୍ଥିର୍ ଲାଗି ଇମାନଙ୍କର୍ ଦେହ ନେ ଇଟା ହେସି ଯେ ମୁଇଁ ବି ନାଇଁ ଜାନେ। ତାଙ୍କର୍ ଟଣ୍ଟି ଆଡ଼େ, ଛାତି ଆଉ ହାତ୍ ନେ ଆଉ ତାଙ୍କର୍ ନିକେ ଗୋଡ଼୍ ଦୁଇଟା ନେ ଖାଲି ହେଇଯାଇଛେ, ଆଉ ପଛଆଡ଼େ ଟିକେ ଟିକେ ହେଇଛେ। ଇ ଟଣ୍ଟି ପାଖେ ବେଶୀ ଗୁଡ଼ା ହେଇଛେ ଆଉ ହାତ୍ ମାନେ ତ ମାନେ ଆଫରି ହେଇ ହେଇ କରି ନିକେ ରକ୍ତ ବାହାରଲା ଭଲିଆ ହେଇଗଲାନ ସବୁଆଡ଼େ। ହେଇଗଲାନ ଏଟା 4 ଦିନ୍ ଭଲିଆ ବାହାରିକିନା। ଆଉ ଏଟା ବାଟି ମଗଉଛନ୍ ମକେ ଲିମ୍ ହଲ୍ଦି ବେଲେ ମୁଇଁ ବି ପାସରି ପାସରି ଯାଉଥିଲି, ତ ଆଜି ଏଟା ଗାଧଲି କି ନିକେ, ଗାଧଲା ଧାପ୍ ଏଟା ବାଟିକିନା ନିକେ ମୁଇଁ ଲଗେଇ ଦଉଛେ ଫାର୍ଷ୍ଟ ସେମନକେ। ଆରୁ ଇଟା ଯଦି 4 ଦିନ୍ ଭଲିଆ ଲଗାବେ ବେଲେ ନିକେ ପୁରା କ୍ଲିୟର୍ କିନା କମି ଯାଏସି। ତାଙ୍କେ କେନ୍ଥିର୍ ଲାଗି ଏନ୍ତା ହେସି ଯେ ମୁଇଁ ବି ନାଇଁ ଜାନେ, ସବୁ ବର୍ଷ ଏନ୍ତା ହେସି ବାକି। ଆଉ ଏଟା ଲଗାଲେ ନିକେ ଭଲ୍ ହେଇଯିବା, ଆଉ 2 ଦିନ୍ ଭଲିଆ ଲଗାଲେ ଯାଇକରି ଭଲ୍ ହେବା। ଦେଖ ସନା, ଆମର୍ କିଚେନ୍ କିନକି ଇଟା ସବୁଦିନ୍ ଖାଲି ଯେତେ କହିଲେ ବି ଇଟା ବାଲ୍ କେନ୍ତା କିନା ଖୁଲି ଖୁଲା କରି ରେ ବୁଆ ରାନ୍ଧୁଛନ୍ ଯେ, ସେ ତାକର୍ ରନ୍ଧା ଶାଗ୍ ଯେତେ ଟେଷ୍ଟ ଲାଗୁ, ଫାଷ୍ଟ ନିକେ ବାଲ୍ ଖାଏବା ଯିଏ ବି, ହେଟା ନି ପଡ଼ବା ଶାଗ୍ ନେ ହୋ। ହେନ୍ତି କେଁ? କ୍ଲିନିକ୍ ପ୍ଲସ୍ ସାମ୍ପୁ ଲଗଉଛ? ଇଟା କେନ୍ ଶାଗ୍? ଇଟା ହେଲା କଖାରୁ ବଡ଼ି ରାନ୍ଧୁଛନ୍। ଆରୁ ଇଟା ଆଲୁ ଆଉ ପୋଟଲ୍ ଭାଜୁଛନ୍ କେଁ? ଏ ବୁଆ, ସେ ପୋଟଲ୍‌ର ତ ଚିହ୍ନ ବର୍ଣ୍ଣ ନେଇ ନା। ପୋଟଲ୍ କେନେ ଗଲା ଯେ? ପୋଟଲ୍ ସତେ ପୋଟଲ୍ ଜଣା ଏକା ନି ପଡ଼ବାର୍ ଦେଖ, ହେଁ? ଇଟା ପୋଟଲ୍ ବି ଦେଖ। ହଇରେ ମୋର୍ ମା, ପୋଟଲ୍ ଏ ଯେ, ପୁରା ମିଶି ଗଲା ନା ବୋଲଛେଁ। ଆଉ ଇଟା ଚେଁଚ୍ ଶାଗ୍ ରନ୍ଧା ହେଇଛେ। ଇଟା ଚେଁଚ୍ ଶାଗରେ ନେଇକେ ଚେଁଚ୍ ଡାଲ୍ କମ୍ ଆର୍ ପିଆଜ୍ ଟିକେ ବେଶୀ ଦେଖା ଯାଉଛେ, ଦେଖ। ଏନ୍ତା ଶାଗ୍। ବନ୍ଦ କରିଦେବ ନା ନି ହେଲେ, ଆରେ ଢାକି ଢୁକା ଦେବ, ହେଁ? ମାଛ୍ ତ ଘିନିଥିତ ନା ରେ। ମାଛ୍ ଭଲ୍ ନାଇଁ ଲାଗେ? ଅଣ୍ଡା ଦୁଇଟା ଆନି ଯାତ କିନି ଭାଞ୍ଜି, ଇତି ହେ ନ କିନେ ତ ସିଝାତ ନା ସତେ। ଆର୍ ଖେତ କିନି ସିଝା ଅଣ୍ଡା। ହୁଇ। ଏ ତ ନାନୀକେ ଟିକେ ମାଲିସ୍ କର, ତେଲ୍ ମାଲିସ୍ କର ଟିକେ। ଜୁଁ ଗୋ ନାନୀ, ପ୍ଲିଜ୍, ପ୍ଲିଜ୍। ତମ ମାନେ ଲୋକକେ ଭୋକେ ମାରିଦେବ ରେ ବୁଆ, ଏନ୍ତା କରି ରାନ୍ଧଲେ। ମୋର୍ ବାଲ୍‌କେ ପୁଡ଼ିଛି ଦାଦା ଏବେ। ବାଲ୍ ଖେଲେ ପୁଡ଼ା ହକ, ଏବେ ଡବ୍ ଡବ୍ ଅନା ନେବା ନା ପୁରା। ଦେଖ, ସତେ ପୁଡ଼ିଛି ଦାଦା ଏବେ। ବେଶ ବୋଲଛି ସେ ଗୁଟି। ଦେବି ନା? ତୁଇ ନେଇ ଜାନୁ ରେ ବୁଆ। ବଡ଼ ଥାଉ ଥାଉ ଛୋଟ ଲୋକ ସାଇଡ୍‌ରେ ରୁହନ୍ତି। ଏ ମୂର୍ଖ ପାଷାଣ୍ଡ। ତ ନାନୀକେ ଦେ ରେ, ଭଲ୍ କରି ପକାବେ। ଆଜିର୍ଟା ପୁରା ରିଏଲ୍ କୁଣି ଗୁଚି ଖେଲା ନା ହୋ ଏଇଟା। ଗୋଟେ ଥର ବଲନ ଭାଞ୍ଜି, ମୁଇଁ ରେଙ୍ଗାଲପାଲି ଯାଇଥିଲି, ତମର୍ ଚୁଡ଼ି ନାନା, ମୁଇଁ ଆର୍ କିନ୍ କିନ୍ ପଡ଼ାର୍ ନାନୀ ପିଲାମାନେ, ଆମେ ବି ଏନ୍ତା କରି ଖୁଦ୍‌କେ ରାନ୍ଧିଥିଲୁ କୁଣିନେ। ତାର୍ ପଛେ ନିକେ କେଁ ହେଲା ଯିବେ, ଗୁଇଲ୍ ଲାଗଲେ କି କେନ୍ତା ଏନ୍ତା ଟୋର୍ ଟାର୍ କେନ୍ତା କେନ୍ତା ହେଲେ ଖେଲବା ଲଗେ ନେ, ନି ହେସନ୍ କେ ଛୁଆମାନେ। ଆର୍ ହି ଜିନ୍ ପାରଲା ସେ ପଲେଇ ଗଲେ ଯେ ମୁଇଁ ଖାଇଲି ନାହିଁ ଭାତ୍‌କେ। ଖୁଦ୍‌କେ ରାନ୍ଧିଥିଲୁ ଆରେ। ଚୁଡ଼ି ବି ନି ଖେଇନା ଭଲିଆ ଲାଗ୍ସି କି ଖାଇଲା ଯିବ, ବାକି ମୁଇଁ ଖାଇଲି ହେ। କିଏ ଖାଇଲେ କେନ୍ ନି ଜାନେ, ମୁଇଁ ଖାଇଲି। ଆମେ ବି ଆମର୍ ଗାଁ ନେ କିନି ମୁଇଁ ଛୋଟି ଥିଲି ଯେ ସବୁ ଲୋକ୍ ହେନୁ ନାକି ଏରା ଖାଲି କୁଣି ହଉଛିଁ। ତ ନିକେ ସବୁ ଲୋକ୍ ନିକେ କେନ୍ତା କାହାର ଆଲୁ ଆନବା, ଚଉଲ୍ ଆନମୁ, କାହାର ନକି, କଡ଼େଇ ହେନ୍ତା ଆନି ଆନି କରି ନିକେ ଏନ୍ତା ଖେଲୁ ହେ। ତାପରେ ଖେଲି ଖୁଲା ସାରି କରି 12 ବଜେ ଘରକେ ଆସ୍ମୁ କିନି, ତାପରେ ସେଟା ପୁରା ଶୁନବାର୍ଟା ନାଇଁ। ଖାସ୍ ଏ ଦିନ ପଲେଇ ଆସ୍ତା ପୁରା ଲାଗ୍ସି ନାଇଁ କେଁ ଗୁଟେ ଗୁଟେ ଦିନ ସୁର୍ କଲେ। ବୁଆ, ମକେ ତ ସେ ଛୁଆ ବେଲର୍ କଥା ଛାଡ଼, ମକେ ସିଟି କଲା ଟିଟଲାଗଡ଼ର ବୁଆ, ହେ ଲାଇଫ୍ ପଲେଇ ଆସ୍ତା ଭଲିଆ ଲାଗ୍ସି। କେଁ ହଉଛୁ ରେ ମୂର୍ଖ? ଦେଖ, ଚୁଇଲ୍, ଛୋଟ୍ଟା ନକି, ଛୋଟ୍ଟା କଡ଼ି, ଏଟା ଦେଲ୍ ପରଜବା ଚୁଟୁ, ହେଟା ହେଲା ଝରା। ଆର୍ ଥାଲି ତିନଟା, ଗ୍ଲାସ୍ ତିନଟା ନିକେ, ରଙ୍ଗୋଡ଼ୁ ତିନଟା, କଡ଼େଇ ବି ତିନଟା, ଘମେଲା ଗୁଟେ, ନକି ଗୁଟେ, ଇ ପୁରା ସବୁ ସାମାନ ରଖିଛେ। ତାୱା ବି ନିକେ ଗୁଟେ ବିକି ନେବୁ। ପଇସା ନି ଥିଲା ବେଲେ କାହର୍ ଥି ବନ୍ଧା କଲେ ହେବା ରେ। ଭଲ୍ କରିଛୁ, ଘିନିଛୁ ଯେ। ଇଟା ଖରା ପରା ଖରା ଦଉଛେ, ଦୁଇପହରର ପୁରା 2 ବାଜିଛେ କରେକ୍ଟ, ଆଉ ଆମେ ପିଠା ବନଉଛୁ। ଏକ୍ଚୁଆଲି ନିକେ ମୋର୍ ଦାଦି ଶ୍ୱଶୁର ଆଇଛନ୍, ଦାଦି ଶ୍ୱଶୁର ବେଲେ ମୋର୍ ଶାଶୁର ତାଙ୍କର୍ ବାପା ଆଇଛନ୍। ତ ତାଙ୍କର୍ ଲାଗି ପିଠା ବନାବାର୍ ଥିଲା ସକାଲେ ବେଲେ ଆନା ଜେଜେମା ମତେ କହିଥିଲେ। ଇଟା ତେଲ୍ ତୁଲା ସବୁ ସରି ଯାଇଥିଲା ନା ବେଲେ ତେଲ୍ ଜାର୍ ଗୁଟେ ଆନଲେ, ସୁଜି ଦୁଇ ପକେଟ୍, ଚିନି କାଁ କାଣା ମାନେ ସବୁ ଜିନିଷ ଅଣା ହେଲା ଘରକେ। ଆଉ କହିଲେ ଯେ ରାନ୍ଧି ସାରବୁ, ଆମ ବାପା ଲାଗି ପିଠା ବନାବୁ ବୋଲିକରି। ତ ମୁଇଁ ହଁ ବୋଇଲି। ଆଉ ମତେ ବି ତ ମୋବାଇଲ୍ ନିଶା ଲାଗଲା ନା, ମୋବାଇଲ୍ ଧରିକରି ଆସଲି ରୁମ୍‌ରେ, ଶୁଇକିନା ମୋବାଇଲ୍ ଦେଖୁଛେଁ, ମୁଇଁ ନାଇଁ ଜାନବାର୍ ନା ଟାଇମ୍। ତାପରେ ଯେତ୍କି ବେଲେ ଦେଖିଲି 2 ବାଜିଛେ, ତ ମୁଇଁ ସାଙ୍ଗେ ସାଙ୍ଗେ ଭାଞ୍ଜିକେ ଡାକି ଗଲି। ଆଉ ନିକେ ଆସ ପିଠା ବନେଇଦେମୁ, ନାଇଁ ହେଲେ ବୁଆ ବେଲେ ଆନା ଜେଜେମା ଆଗରୁ କହିଥିଲେ ନା, ଆମ ବାପା ଲାଗି ପିଠା ବନାବୁ ଆଜି, ଆରେ ସେ ଖାଇବା ବୋଲିକରି। ତ ମୁଇଁ ହେଟା ନିକେ ସାଙ୍ଗେ ସାଙ୍ଗେ ଏଟା ଆମେ ଘାଟିକିନା ନିକେ ଖରା ପୁରା ଖରାନେ ପୁରା ଝାଲ୍ ମୁନ୍ ନିତିରି ଯାଉଛେ ବି ପିଠା ବନଉଛୁଁ ଏଇଟା। ଆଉ ଭାଞ୍ଜି ଥିଲେ ନିକେ ମତେ ସବୁ କାମ୍ ଟିକେ ଫ୍ରି ହେସି। ମୋର୍ ଯଦି କେଁ କାମ୍ ବେଶୀ ଅଛେ, ମୁଇଁ କରି ନି ପାରବାର୍ ବେଲେ ନିକେ ମୁଇଁ ତାଙ୍କେ ଡାକି ଆନସି। ଫାଷ୍ଟ ମୋର୍ କାମ୍ ସରେଇ ଦେସୁଁ ଦୁଇ ଜଣ ମିଶିକରି, ତାପରେ ସେ ତାଙ୍କର୍ ପଢ଼ାପୁଢ଼ି କରବେ କି ଦୁଆରେ ବସା ଉଠା କି ଆନା ମନ୍ ସଙ୍ଗେ ଖେଲବେ ଯାହା ବି। ଆଉ ଭାଞ୍ଜି ମାନେ ପଢ଼ି ଆସ୍ଲା ବେଲୁନ୍ ତାଙ୍କର୍ ଆର୍ ମୋର୍ ଏନ୍ତା ଗୁଟେ ବଣ୍ଡିଂ ହେଇଗଲା ନା ସଥି, କିଏ ବି ଆମକେ ମଲେନ୍ ଭାଞ୍ଜି ବୋଲିକରି ନି କୁହେ, ପୁରା ଫ୍ରେଣ୍ଡସିପ୍ ଆମର୍ ବେଶୀ, ଆମର୍ ମଲେନ୍ ଭାଞ୍ଜି ରିସ୍ତାରୁ। ଆରୁ ମାନେ ଆମେ ସତେ ଫ୍ରେଣ୍ଡ ଭଲିଆ ହିଁ ରହିସୁଁ। ମୁଇଁ ଜାଣା ବି ସେୟାର କରସିଁ ଆଉ ସେ ବି। ଆଉ ମୋ ଭାଞ୍ଜି ମାନେ ଥିଲେ ଗୁଟେ ମତେ ବେଶୀ ବଢ଼ିଆ ଲାଗ୍ସି। ଆଉ ନିକେ ସେ ନିକେ ମୋର୍ ଭାଞ୍ଜି ଠାରୁ ନିକେ ସାନ୍ ଭଉଣୀ ଭଲିଆ ଲାଗ୍ସି। ଆରୁ ଖୁବ୍ ଗୁଟେ ସୁନ୍ଦର୍ କିନା, ଆଉ ସେ ବି ମୋର୍ ସାଙ୍ଗେ ଯେନ୍ତା କରି ମିଶସନ୍ ନା, ମୁଇଁ ନି ଜାଣିଥିଲି କି ବି ଭାଞ୍ଜି ଆମ ଘରକେ ପଢ଼ି ଆସ୍ବେ ଆରୁ ଆମେ ଏତେ କ୍ଲୋଜ୍ ହେମୁ ବୋଲିକରି। ଆଉ କେତେ ଦିନ୍ ରହିକରି ଫେର୍ ପଲେଇ ଯିବେ।